ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ତ ଭଲ୍ ଅଛୁଁ। ଆଉ ସାଙ୍ଗମାନେ, ବହୁତ ଦିନ ହେଲା ଆମେ ବ୍ଲଗ୍ ଭିଡ଼ିଓ ଦେଇ ନାଇଁ ପାରୁଥାଇ। ଆଜକା ବହୁତ ଦିନ ପରେ ଆମେ ବ୍ଲଗ୍ ଭିଡ଼ିଓଟେ ବନଉଛେଁ। ଦେଖୁନ୍, ଇଟା ଆମେ ଯାଉଛୁଁ, ଯାଉଛୁଁ ବୋଇଲେ ଯିମୁ ହାଇଦ୍ରାବାଦ ଟୁର୍ ଗୁଟେ, ଲମ୍ବା ଟୁର୍ ଗୁଟେ। ବୋଇଲେ ଇଟା ଆମେ ପ୍ୟାକିଂ କରମୁ ଇହାଦେ ସାମାନ ପତର। ଦେଖିପାରୁଥିବେ ଇଟା ହେଲା। ହଁ ସାଙ୍ଗମାନେ, ଇଟା ଦେଖୁନ୍, ଆମେ ହାଇଦ୍ରାବାଦ ଯିବାର୍ ଲାଗି ବାହାରୁଛୁଁ। ବାହାରୁଛୁଁ ବୋଇଲେ ରେଡ଼ି ହଉଛୁଁ। ଆମର୍ କେଲକା ଅଛେ ଟ୍ରେନ୍। ତ ଇଟା କେଁ କେଁ ସାମାନ ନେମୁ ଯେ ସବୁ ବାହାର କରିଛୁଁ ଆଉ ପ୍ୟାକିଂ କରମୁ ଇହାଦେ। ଇଟା ମାଖନ୍ କସନ୍। ଆମେ ଯାଉଛୁଁ ଶୀତ୍ ଦିନେ, ବେଲେ ଅତକା ଟିକେ ସାମାନ ଲାଗ୍ବା। ଆଉ ଇଟା ଟ୍ରଲି ବ୍ୟାଗ୍କେ ବାହାର କରି କରି ଖୋଲୁଛୁଁ ଭରବାର୍ ଲାଗି। ଦେଖିପାରୁଥିବେ, ବହୁତ ଦିନୁ ଯିମୁ ଯିମୁ କହୁଥିଲୁ, ଯାଇ ନାଇଁ ପାରୁଥାଇ। ଛୁଟି ଛୁଟା ବି ନାଇଁ ମିଲୁଥାଇ, ଆଉ କେତେବେଲେ ଭଲ୍ ବି ନାଇଁ ଲାଗୁଥାଇ, ବେଲେ ଯାଇ ନାଇଁ ପାରୁଥାଇ। ଆଉ ଇଟା ବହୁତ ଦିନ ପରେ ଯେନ୍ଟା ଭାବୁଥିଲୁ ସେଟା ପୁରା ହେବାର୍ ଲାଗି ଯାଉଛି। ବେଲେ ଇଟା ବାହାର କରୁଛୁ ସବୁ ସାମାନ ଭରବାର୍ ଲାଗି ଇହାଦେ କପଡ଼ା ଲତା। ଶୀତ୍ ଦିନେ ବେଲେ ଟିକେ ଅତକା ବି ନେବାର୍କେ ପଡ଼ବା, ସ୍ୱେଟର, ମୁଜା, ଅତକା ଟିକେ ସାମାନ ଯିବା। ଆଉ ଇଟା ଆମର ଆରାଧ୍ୟାର ବାପା ଭରୁଛନ୍ ଆଉ ଆରାଧ୍ୟା ପାଖେ ବସିଛେ, ଦେଖିପାରୁଥିବେ। ତ ଇଟା ଗୁଟେ ସାଇଡ଼୍ରେ ଆମେ ଭରି ସାରିଲୁନ, ଇହାଦେ ଏଇ ସାଇଡ଼୍ରେ ଭରା ହେବା। ଆଉ ଛୁଆ ଗୁଟେ ଯଦି ଥିବା ବେଲେ ତ ଛୁଆର ସାମାନ ବି ଧରବାର୍କେ ପଡ଼ସି, ତାର୍ କପଡ଼ା ଲତା ବି ଜହ। ଆଉ ଇଟା ମୁଇଁ ଜରି ଗୁଟେରେ ମେକଅପ୍ ସାମାନ ସବୁ ଭରୁଛେଁ। ଶୀତ୍ ଦିନେ ବେଲେ ମାଖନ୍ ଘସନ୍ ବି ଟିକେ ଅତକା ଲାଗୁଛେ, ଯେନ୍ଟା କି ବଡି ଲୋସନ୍, ଭେସଲିନ୍, ଗ୍ଲିସେରିନ୍, ଇଟା ସେଟା ଟିକେ। ଇହାଦେ ତ ସବୁ ଗୋଡ଼ ହାତ ମୁହଁ କାନ୍ ଫଟା ଫୁଟି ହଉଛେ, ଜାନି ପାରୁଥିବେ। ଶୀତ୍ ତ ବଢ଼ି ହେଲାନ। ତ ଆମେ ଯିମୁ ବୋଲି ଭାବୁଥିଲୁ ଅକ୍ଟୋବରରେ, ହେଲେ ଆମର୍ ଛୁଟି ନାଇଁ ମିଲଲା, ତ ଇଟା ଆମେ ଯାଉଛୁଁ। ଆଉ ଇଟା ସେଲ୍ଫି ଷ୍ଟିକ୍ ଏ, ଯେନ୍ଟା କି ଆମେ ନେଇକରି ଯିମୁ ହାଇଦ୍ରାବାଦ। ଆଉ ଇଟା ଦେଖୁନ୍, ଆରାଧ୍ୟା ଆନଲାନ ଫେର୍ ଗୁଟେ ବେଗ୍, ଇଥୁ ବି ଭରମୁ। ଛୁଆ ଗୁଟେ ଗଲେ ତ ସାମାନ ବହୁତ ଏ। ଯେନ୍ ମାନଙ୍କର ଛୁଆ ପୁତା ଅଛନ୍ ସେମାନେ ଜାନୁଥିବେ। ଆଉ ଫେର୍ ଶୀତ୍ ଦିନ ବି ଟିକେ ଅତକା ସାମାନ ଲାଗ୍ସି। ସ୍ୱେଟର ଧରବ, ମୁଜା ଧରବ, ମଫଲର, କାନଟୋପ୍, ଇଟା ସେଟା ସବୁ ଧରବ। ଇଟା ପ୍ୟାକିଂ ହେଇଗଲା ବେଲେ ଇଟା ଆରାଧ୍ୟାର ବାପା ଲଗଉଛନ୍ ଚେନ୍। ଆଉ ସାଙ୍ଗମାନେ, ମୁଇଁ ବହୁତ ଦିନ ପରେ ବ୍ଲଗ୍ ଭିଡ଼ିଓ ଦଉଛେଁ, ଇଟା ଦେଇ ନାଇଁ ପାରୁଥାଇ। ଅଲଗା ଆଡ଼େ କାମରେ ମୁଇଁ ବିଜି ଥିଲି। ଡେଲି ମୁଇଁ ଦେଇ ନାଇଁ ପାରବାର୍ ବ୍ଲଗ୍ ଭିଡ଼ିଓ, ସର୍ଟ ଭିଡ଼ିଓ ମାନେ ଦଉଛେଁ, ଯାଇକରି ମୋର୍ ଚ୍ୟାନେଲ୍କେ ଦେଖବେ। ଆଉ ଇଟା ଆମେ ଟ୍ରେନ୍ରେ ଖାଇବାର୍ ଲାଗି ମୁଇଁ ସକାଲୁ ଉଠଲି 4 ବଜେନୁ, ଗାଧି ଗୁଧା ନେଲି। ଆଉ ଇଟା ଚନା ମସଲା କରିଛେଁ, ଆଉ ଇଟା ଭାତ୍ ଟ୍ରେନ୍ ତୁ ଖାଇବାର୍ ଲାଗି। ଆଉ ଏଟା ଦାଏଲ୍ ବି ହେଲାନ, ଆଉ ଏଟା ପୁରୀ ରାତିରର୍ ଲାଗି। ଚନା ମସଲା ଆଉ ପୁରୀ ରାତିରର୍ ଲାଗି, ଦାଏଲ୍ ଭାତ୍ ଆଉ ଆଚାର୍ ଧରିଥିଲି। ଆଉ ଏଟା ସିମେଇ ବନେଇଥିଲି ଯେ ତିନ୍ହି ଲୁକ୍ ହେଲେ ବାଢ଼ି ନେଇଛେଁ ଥଣ୍ଡା ହେବା ବୋଲିକରି। ଆଉ ଟ୍ରେନ୍ରେ ଜହ ଭଲ୍ ନାଇଁ ଲାଗେ ଟ୍ରେନ୍ର ଖାନା। ଆଉ ବେଶୀ ପଇସା ଦେବ, କମ୍ ଖାନା ବି ଥିସି, ଆଉ ଟ୍ରେନ୍ରଟା ଭଲ୍ ନାଇଁ ଲାଗେ। ଯାହା ହେଲେ ବି ଘରର୍ ବନାଲାଟା ଆଉ ଗୁଟେ ଅଲଗା ଏ। ବେଲେ ଆମେ ଏଟା ଘରେ ବନେଇକରି ମୁଇଁ ନେଇଥିଲି, ଆମେ ଖାଏମୁ ବୋଲି ବେଲାନିକେ ଆଉ ରାତି। ଇଟା ଆମେ ଟ୍ରେନ୍ ଷ୍ଟେସନ୍ ପହଞ୍ଚି ଆସ୍ଲୁନ ଝାରସୁଗୁଡ଼ାର। ଏତ୍କିରେ ମୁଇଁ ଭିଡ଼ିଓକେ ଏଣ୍ଡ କରୁଛେଁ। Bye bye.